ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଇଟା ଦେଖୁନ୍, କାଲି ରାତି କିନି ଧୁକା ପାଏନ୍ ବହୁତ ଟେ ହେଲା, ହେଥିର୍ ଲାଗି କିନି ବର୍ତନ୍ ମାନେ କିନି ଇଟା ଥିଲାଟା ବି ଖରାପ୍ ହେଇଯାଇଛେ। ହେଥିର୍ ଲାଗି ମୁଇଁ ସାଫ୍ ସଫାଇ କରିଛେଁ, ଗ୍ୟାସ୍ ଚୁହ୍ଲାରେ ମାଜି ଦଉଛେଁ, ଫିର୍ ରନ୍ଧା ବଢ଼ା କରି କରି ଜଲ୍ଦି ଜଲ୍ଦି ଫିର୍ କିନି କାମ୍ ଆସିଲେ ଯେ, ହେଥିର୍ ଲାଗି ମୋର୍ ହରବର୍ ସକାଲ୍ ପାଇଲେ ସରେନି, ବହୁତ ଜୋର୍ କାମ୍ ଥିସି। ଆଉ କିନି ଫିର୍ ବି ମୁଇଁ ଟିକେ ଟିକେ କିନି ଭିଡ଼ିଓ ବନେଇ ଦଉଛେଁ ଆପଣମାନଙ୍କୁ ଦେଖାବାର୍ ଲାଗି। ମୋର୍ ଭିଡ଼ିଓ ଟିକେ, ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍, ଭିଡ଼ିଓ ଟିକେ ଦେଖୁନ୍ ଆଉ ଲାଇକ୍, ସେୟାର, କମେଣ୍ଟ ଟିକେ କରୁନ୍। ଇଟା ଦେଖୁନ୍, ଅଫିସ୍କେ ଯେନ୍ତା ପଲେଇ ଆଇଲୁ କି ନାଇଁ, କେଁ ଡେଲିଭରି ଥିଲା, କେକ୍ ଦିଟା କଟିଂ କହେଲା। କଷ୍ଟମର୍ କହେଲେ କି ଗାଡ଼ି ପାଖେ ହିଁ କେକ୍ କାଟ୍ମା ବଏଲେ, ଗାଡ଼ି ଗଲା ଆର୍ଟିକା। ଯେନ୍ ଗାଡ଼ି ଡେଲିଭରି ହେବା ସେଟା ଆର୍ଟିକା ଆଏ। ଆଉ କିନି ଇଟା ମ୍ୟାଡ଼ାମ୍ ମାନେ ସଭେ ଯାଇଛନ୍ ଟ୍ରାଭେଲିଂ କରି କରି ଆଉ ଫଟୋ ଭିଡ଼ିଓ କରବାର୍ ଲାଗି। ଏନ୍ତା ହେସି, ସମସ୍ତଙ୍କର ଗାଡ଼ି ଗଲା ବେଲେ କେକ୍ ଟେ କାଟ୍ସନ୍। ଆଉ କଂଗ୍ରାଚୁଲେସନ୍ ଦେଖୁନ୍, କଂଗ୍ରାଚୁଲେସନ୍ ଦେଖ ବୋର୍ଡ଼ ଲାଗିଛେ। କେକ୍ କଟିଂ ହେଲା, ଖାଇଲେ ଆଉ ଗାଡ଼ି ଗଲାଟେ ମୁଇଁ କରି ନାଇଁ ପାରଲି ଭିଡ଼ିଓ, ମ୍ୟାଡ଼ାମ୍ ଡାକଲେ, ମୁଇଁ ପଲେଇ ଆଇଲି। ମୋରଟା କିନି ଏନ୍ତା ବଡ଼୍ ପୋଷ୍ଟ ନୁ ହେଇଛେ, କମ୍ ପଢ଼ିଛେ, ହେଥିର୍ ଲାଗି ମୋର୍ ପୋଷ୍ଟରେ ଜାନବାର୍ ଲାଗି କମେଣ୍ଟ କରବେ, ସିଓର ସିଓର କରବେ କମେଣ୍ଟ। ପହେଲି ଆଉ ଗୁଟେ ଭିଡ଼ିଓରେ।